Hi guys, Jay Jagannath. Welcome back to my another vlog. ଆଜିକା ଆମେ ଦୁହେ ତ ଅଛୁଁ ଦୁହି ଭାଇ, ତାର ସାଙ୍ଗେ ଆମର ଆଉ ଗୁଟେ ଭାଇଟେ ବି ଅଛେ। ଦେଖ, ଇତାର ନାଁ ହଉଛେ କାହ୍ନା। ଇତାର ନାଁ ହଉଛେ କାହ୍ନା। ଇତାର ସବୁବେଲେ ଦାନ୍ତ ଦୁସୁଛେ। ବାନ୍ଦରୁ କହିଲେ ବି ଚଲବା। ନାଇଁ, ହେନ୍ତା କିଛି ନାଇଁ କହବା, ଭେ ଆମର। ଆଉ ଆଜିକା ଆମେ ବେଲେ ଇମାନେ ମାନେ, ଆମେ ମାନେ ଆଜିକା ସାଙ୍ଗେ ଅଛୁଁ, ପ୍ରଥମାଷ୍ଟମୀ ବେଲେ ମଜା କରୁଛୁଁ। ତାପରେ ଆଉ ମୁଇଁ ତମକୁ ଗୁଟେ କହିଥିଲି, କାଲିକା ଯେନ୍ ବହି ଦେଖଉଥିଲି, ସେ ବହି ମୁଇଁ ତମକୁ ଦେଖାମି କାଲି, କାଲିର ଭିଡିଓ ନୁ ଦେଖାମି। ଆଉ लेकिन ये साला कर क्या रहा है यहाँ पे? କାହିଁ ଯାଉଛ ବୋ? ଆସ ତ କା। ଇମାନେ ପାଗଲ ହେଇଯାସନ୍। ଇମାନେ ଦୁହି ଯେତେବେଲେ ସାଙ୍ଗେ ଥିସନ୍ କିନି, ସିଓର ମତେ ଛାଡିକରି କାହିଁ ଗୁଟେ ପଲାବେ, ହେଟା ସିଓର ହେ। ଇମାନେ ଦୁହି ଯେତେବେଲେ ସାଙ୍ଗେ ହେବେ, ମତେ ଛାଡିକରି ପଲାବେ। ମୁଇଁ ଇନୁ ଏକଲା ଥିମି, ହେମାନେ ଦୁହି କାଣା କାଣା ପୁଟପୁଟ ହଉଥିସନ୍। ହେମାନେ ଦୁହି ଜାଣା ହୋ ପୁଟପୁଟ ହଉଥିସନ୍। ଗାଇସ୍, ଆଜକା ଆମେ ତିନି ଭାଇ ଅଛୁ ଯେ ବହୁତ ମଜା ଲାଗୁଛେ। ପ୍ରଥମାଷ୍ଟମୀ ହେ। ଇମାନଙ୍କର ସ୍କୁଲ ମାନେ ବି ଛୁଟି ଅଛେ, ମୋର୍ କଲେଜ ବି ଛୁଟି ଅଛେ। ବେଲେ ଆମେ ମାନେ ମସ୍ତ ମଜା କରୁଛୁଁ। ମଜା ଲାଗୁଛେ। ଘରେ ପିଠା ବନଉଛନ୍, ପିଠା ଖିରି ବନଉଛନ୍, ଖାଇକରି ମସ୍ତ ମଜା। ଆଉ ଗାଇସ୍, ତମକୁ ଗୁଟେ ବଢିଆ ଜିନିଷଟେ ଦେଖ, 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 ସେ ମନୋଜ କେ ଦେଖ। ଆମେ ଯୋଉ ଏଇନେ ଥିଲୁ ବେଲେ ସେ ମନୋଜ ଟା ଇଏ କାଁ କରୁଛେ? पागल है, गुमसुम लड़का है। ଆମେ ତାର ପାଖକେ ନଉଛୁ, ହାଁ, ଦେଖ। ସବୁବେଳେ ଟିକେ ଗୁମସୁମ ତି ରହେସି। ମୁଡ୍ ଗାୟବ। କାଁ ହେଲା? ଆରେ ଭାଇ, କାଁ ହେଲା? ଆରେ ଭାଇ, ପାଗଲ ହେଇଗଲାନ ବୋଧେ। ଭାଇ, ତାର ସେ କାଣା ହେସି ତୁମେ ବୁଝି ନାଇଁ ପାର। ସେ ଥରେ ଥରେ ଥିସି, ଆମର ସାଙ୍ଗେ ମିଶୁଥିସି, ମିଶୁଥିସି, ଆଉ ତାରପରେ ଥରେ ଥରେ କାହିଁ କାହିଁ ପଲାସି, କାଣା ହେସି କି ଜାନେ। ଆଉ ଗାଇସ୍, ମୁଇଁ ଯେନ୍ କହିଲି କାଲିକା ଯେନ୍ ବୁକ୍ ଦେଖାଲି, ସେଟା ମୁଇଁ ତମକୁ କାଲିକା କହିଲି ମୁଇଁ କେନ୍ଥିର୍ ଲାଗି ପଢୁଛେଁ। ଆଉ ହେଟା ମୁଇଁ ଆଗରୁ ଏତ୍କି କହି ଦଉଛେଁ, ସେଟା ହଉଛେ ମସ୍ତ ବୁକ୍ ଏ। ମୁଇଁ ଯେନ୍ଥିର୍ ଲାଗି ପ୍ରିପାରେସନ୍ କରୁଛେଁ, ସେଥିର୍ ଲାଗି ପୁରା ମସ୍ତ ବୁକ୍ ଏ। ଆଉ ଏତ୍କି। ବାଇ ବାଇ। ଆଉ ଇ ପାଗଲ ଏ। ମୋର୍ ସବୁ ଭାଇମାନେ ସବୁ କେନ୍ତା ପାଗଲ ହନ୍। ସବୁ ଦେଖ, ଇ ପାଗଲ ଏ, ସେ ପାଗଲ ଏ, ମୁଇଁ ଏକଲା ଖାଲି ଭଲ୍ ଏ। ମୁଇଁ ଏକଲା ଖାଲି ଭଲ୍ ଏ। ମୁଇଁ ଏକଲା ଭଲ୍ ଏ, ସେମାନେ ମତେ ପାଗଲ କହେବେ। ଠକୁଛେ, ଏ ପାଗଲ। ତ ସେମାନେ ମତେ ତୁମେ ମାନେ ସବୁ ଜାନିଛ ମୁଇଁ ନାଇଁ ସେ। ତୁମେ ମାନେ ସବୁ ଜାନିଛ ମୁଇଁ ନାଇଁ ସେ। ଗାଇସ୍, ଇମାନେ ମାନେ ମତେ ରଖି ନାଇଁ ଦେବା, ହେଥିର୍ ଲାଗି କାଲି I ମିଲମା ଭାଇ, କାଲି I ମିଲମା। Thank you guys.